ହ୍ୟାଲୋ ଫ୍ରେଣ୍ଡ, ଜୁହାର ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ତ ଭଲ୍ ଅଛୁଁ। ଆଉ ସାଙ୍ଗମାନେ, ଆମେ ଯାଉଛୁଁ ରାୟପୁରର ଗୁଟେ ନୂଆ ଜାଗା ନିକେ। ଇଟା ଅଟୋରେ ଯାଉଛୁଁ ତିନ୍ହି ପିଲା, ଦେଖିପାରୁଥିବେ। 4-5 ଦିନର୍ ଲାଗି ଆମେ ଯାଇଥିଲୁ ରାୟପୁର। ରାମ ମନ୍ଦିର୍ ବି ଅଛେ, ମୋର୍ ଚ୍ୟାନେଲ୍କେ ଯାଇକରି ଦେଖିବେ। ଆଉ ଆମେ ଇଟା ପହଞ୍ଚି ଆସ୍ଲୁନ NRG park. ଇଟା ହଉଛେ NRG ପାର୍କର ଗେଟ୍, ସାଙ୍ଗମାନେ ଦେଖିପାରୁଥିବେ। ଆମେ ଟିକେ ଆଗରୁ ପହଞ୍ଚି ଆସିଥିଲୁ, ତ ସେମାନେ କହିଲେ କି 10:30 ହଉ, ଆଉ ଆମେ ଖୁଲମୁ, ତାପରେ ଟିକେଟ୍ କାଟବ, ଯିବ ବୋଲିକରି। ତ ଆମେ ବାହାରେ ଥିଲୁ, ଆଉ ତାରପରେ ଖୁଲଲେ, 10:30 ହେଲା, ଏଇଟା ଟିକେଟ୍ କରଲୁ, ଆଉ ଏଇଟା ଭିତରକେ ଯାଉଛୁଁ। ଯେନ୍ତା ଭିତରକେ ଗଲୁ କି ଖାଲି ଗଛ୍ ମାନେ, ଦୁହି ସାଇଡ଼୍ରେ ବହୁତ ବଡ଼ ବଡ଼ ଗଛ୍ ମାନେ ବି ଥିଲା, ଫୁଲ୍ ଗଛ୍ ମାନେ ବି ଥିଲା, ଆଉ ବୁଲିକିରି ବହୁତ ଭଲ୍ ଲାଗଲା। ଆଉ ରାୟପୁରର ରାମ ମନ୍ଦିର୍ ବି ଅଛେ ମୋର୍ ଚ୍ୟାନେଲ୍ରେ, ଯାଇକରି ଦେଖିପାରବେ। ଦୁଧଧାରୀ ମଠ ଅଛେ, ମହାମାୟା ମନ୍ଦିର୍ ଅଛେ, ମହାମାୟା ମା ଦେବୀ ମନ୍ଦିର୍ ଗୁଟେ ଅଛେ। ମୋର୍ ଚ୍ୟାନେଲ୍କେ ଯାଉନ୍ ଆଉ ଦେଖୁନ୍। ଏଟା ପୋଷ୍ଟରରେ ବାହାରେ ଲଗା ହେଇଛେ ଚିତା ବାଘର, ହେଲେ ଭିତରେ ବାଘ ଭାଲୁ କିଛି ନଥାଏ, ଖାଲି ଫୁଲ୍ ଗଛ ଆଉ ବଡ଼ ବଡ଼ ଗଛ ମାନେ ଆଉ ଦେଖବାର୍ ସୋ ଜାଗା ମାନେ ଥିଲା, ଯେନ୍ ଜାଗା ମାନେ କି ଭଲ୍ ଦିଶୁଥିଲା। ଏଟା ସବୁ ଗଛ୍ ଏ, ଖାଲି ସୋ ଦିଶବା ବୋଲି ଗଛ୍ ଲଗା ହେଇଛେ। ସାପ୍ ବି ନାଇଁ ଥାଏ, କିଛି ନାଇଁ ଥାଏ, ଖାଲି ବାହାରେ ପୋଷ୍ଟର ମାନେ ସୋଜ୍ ଲଗାଇ ନେଇଥିଲେ। ଆଉ ଏଟା ଭିତରେ ଗୁଟେ ବନ୍ଟେ ଥିଲା, ଦେଖୁନ୍, ଭିତରେ କଆଁ ଫୁଲ୍ ଫୁଟିଥିଲା, ଛୋଟ ବନ୍ ବାଗିର୍ ହେନ୍ତା ଏ। ଆଉ ଏଟା ହଉଛେ ସେସୁଆ ଗଛ୍, ଯେନ୍ଟା କି ଫୁଲ୍ ଫୁଟିଛେ ଲାଲଟା, ବହୁତ ସୁନ୍ଦର ଦିଶଛି, ଦେଖୁନ୍। ଏଟା କନିହର ଫୁଲ୍ ଗଛ୍ ଏ, ପିଙ୍କ କଲର୍ର। ଆଉ ଏଟା ଯେନ୍ ବନ୍ଟା କହୁଥିଲେ କି ସେ ବନ୍ଟା ଏଟା ବ୍ରିଜ୍ ବାନ୍ଧଲା ବେଲେ କରିନେଇଛନ୍। ଶହୀଦ ବାଟିକା, ଯେ କି ଇନୁ ତାର୍ ମାନେ ପୁଲିସ୍ରେ ଥିବା ହେନ୍ତା ଲୋକ୍ ଖରାପ୍ ହେଇଗଲେ, ଇନୁ ସେମାନଙ୍କର୍ ନାଁରେ ଗଛ୍ ଗୁଟେ ଗୁଟେ ଜଗଉଛନ୍। ବହୁତଟେ, ପୁରା ବହୁତ ଲୋକର୍ ନାଁରେ ଗଛ୍ ଜଗା ହେଇଥିଲା, ଆମେ ଦେଖଲୁଁ। ଆଉ ଆପଣମାନେ ବି ବ୍ଲଗ୍କେ କଣ୍ଟିନ୍ୟୁ କରୁନ୍ ଯେ ଦେଖିବେ ଆଗକେ। ଆଉ ଏଟା ଗୁଟେ କେଁ ଫୁଲ୍ ଏ? କାଗଜ ଫୁଲ୍, କାଗଜ ଫୁଲ୍ ସାଙ୍ଗମାନେ। ଧୂପ୍ କଲର୍ର ଥିଲା, ପିଙ୍କ କଲର୍ର, ଆଉ ଗୁଟେ ଅରେଞ୍ଜ କଲର୍ର ଥିଲା। ଆଉ ଏଇଟା ହଉଛି କେଁ ଫୁଲ୍? ଏଇଟା ହଉଛି ସେ ଯେନ୍ ଟେବୁଲ୍ ଗୁଲାପ୍ କହେସନ୍, ଯେନ୍ 10 ବାଜିଲେ ଫୁଟସି ସକାଲର୍। ହେଟା ବି ଥିଲା ପିଙ୍କ କଲର୍, ଧୂପ୍ କଲର୍। ଆଉ ପଥର୍ ମାନେ ଦେଖୁନ୍ କେନ୍ତା ଡିଜାଇନ୍ରେ ଅଛେ। ଆଉ ଭିତରେ ବହୁତ ବଡ଼ ବଡ଼ ବଉଁଶ୍ ବୁଟା ମାନେ ଥିଲା। ଭିତରେ ସବୁ ପୁରା ବଉଁଶ୍ ବୁଟା ଏ, ବେଲେ ବାଉଁଶ୍ ଗଛ୍ ମାନେ ଏଇଟା ଦେଖୁନ୍। ଆଉ ଏଇ ଜାଗାରେ ସନ୍ଧ୍ୟା ଟାଇମ୍ରେ ପାଏନ୍ ପଡ଼୍ସି। ଏଟା ବି ହଉଛି କାଗଜ ଫୁଲ୍। ସବୁଆଡ଼େ ତ ଖାଲି ଫୁଲ୍ ଏ। ଆଉ ଏଟା ବେଲ୍ ବୁଡ଼ଲେ ପାଏନ୍ ପଡ଼୍ସି ପରେ। ଆମେ ଯାଇଥିଲୁ ଦିନ୍ ବେଲା 10, 10:30 ବଜେ। ସବୁଆଡ଼େ ଖାଲି ବହୁତ ବଡ଼ ବଡ଼ ଗଛ୍ ମାନେ ଆଉ ଫୁଲ୍ ଗଛ୍ ମାନେ। ଆଉ ଏଇଟା ହଉଛି ପୁରା ଗୁଟେ ରାସ୍ତା, ବହୁତ ସୁନ୍ଦର ଦିଶଛେ ଦେଖୁନ୍। ଏଟା ଦୁହି ସାଇଡ଼୍ରେ ପଇଡ଼ ଗଛ୍ ଲାଗିଥିଲା। ଆଉ ଏଇଟା ହଉଛି ସୂର୍ଯ୍ୟମୁଖୀ ଫୁଲ୍। ବହୁତ ସୁନ୍ଦର ଦିଶଛି। ଅଧା ଫୁଲ୍ ଝଡ଼ି ବି ବସିଥିଲାନ। ଆଉ ଇଟା ଲାଲ୍ କଲର୍ କେଁ ଫୁଲ୍ ଏ ତ ମୁଇଁ ନାଇଁ ଜାନି। ଆପଣମାନେ ଯଦି ଜାନିଛନ୍ ବୋଇଲେ କମେଣ୍ଟରେ ବତାବେ। ଆଉ ଏଇଟା ଭିତରେ ବରଗଛଟେ ଥିଲା, ବହୁତ ପୁରୁଣା ବରଗଛ ବାଗିର୍ ଦିଶୁଛେ। ଆଉ ଗୁଟେ ଭିତରେ ପାର୍କ ବି ଥିଲା ଛୁଆମାନଙ୍କର, ଯେନ୍ଟା କି ବହୁତ କମ୍ ଥିଲା ଛୁଆମାନଙ୍କର ଖେଲା ବୁଲା କରବାର୍ ଲାଗି, ବେଶୀ ନାଇଁ ଥାଇ। ଏଟା ଗୁଟେ କିନ୍ଦରବାରଟା ଥିଲା, ଝୁଲା ଥିଲା, ସଲ୍ହିବାଟା ବି ଥିଲା। ତ ଏଇଟା ଆରାଧ୍ୟା ବସିଛି ଆଉ ମୁଇଁ କିନ୍ଦରଉଛେଁ ତାହାକେ। ଆଉ ଏଇଟା ହଉଛି ୟୋଗା ପ୍ରାଣାୟାମ, ଯେନ୍ଟା କି ମୂର୍ତ୍ତି ମାନେ ଏନ୍ତା ବନେଇଛନ୍ ଗୁଟେ ପରେ ଗୁଟେ, ଦେଖୁନ୍। ଆଉ ସାଇଡ୍ ସାଇଡ୍ରେ ଏଇଟା ସୂର୍ଯ୍ୟମୁଖୀ ଫୁଲ୍ ଆଉ କାଗଜ ଫୁଲ୍ ବି ଲାଗିଛେ, ଲାଗିଛେ ବେଲେ ଲଗେଇଛନ୍। ତ ଆମେ ଫଟୋ ବି ନୁ ହେଲୁ ଆଉ ବହୁତ ଭଲ୍ ଲାଗଲା। ଆଉ ଏଇଟା ବି ଦେଖୁନ୍, ଖାଲି ସୂର୍ଯ୍ୟମୁଖୀ ଫୁଲ୍। ଆଉ ଏଇଟା ହଉଛି କନିହର, ଯେନ୍ଟା କି ପିଙ୍କ କଲର୍ ଫୁଟିଛେ, ଦେଖୁନ୍ କନିହର ଫୁଲ୍। ଆମେ ତ କନିହର କହେସୁଁ, ଆପଣମାନେ କାଣା କହେସନ୍ ଯେ କହେବେ କମେଣ୍ଟରେ। ଆଉ ଗଞ୍ଜା ଫୁଲ୍ ମାନେ ବି ଥିଲା। ଦେଖୁନ୍, ଏଇଟା କେତେ ଛୋଟ୍ ଛୋଟ୍ ଗଛେ କେଥନି ପୁରା ଗଞ୍ଜା ଫୁଲ୍ ମାନେ ଫୁଟିଥିଲା, ଯେନ୍ଟା କି ଘିନଲା ଗଛେ ଆଉ ଜଗେଇଛନ୍। ବହୁତ ଭଲ୍ ଦିଶୁଥିଲା। ଆଉ ଏଇଟା ବହୁତ ବଡ଼୍ ଜାଗାଟିଏ ବେଲେ ଆମେ ବୁଲି ବୁଲି ଅଥା ହେଇଗଲୁ। ଆଉ ଏଇଟା ହଉଛି ପାର୍ଟ 1, ଆଉ ଗୁଟେ ପାର୍ଟ 2 ଆସ୍ବା। ବଡ଼୍ ଜାଗା ବୋଇଲେ ଲମ୍ବା ଭିଡ଼ିଓ ହେଇଯିବା ବୋଲିକରି ଦୁଇ ଭାଗ କରିନେଇଛେଁ। ବେଶୀ ଲମ୍ବା ହେଲେ ବି କେହେ ନାଇଁ ଦେଖନ୍। ଇହାଦେ ମୁଇଁ ନୂଆ ନୂଆ ବ୍ଲଗ୍ ଛାଡୁଛେଁ ତ, ଆଉ ଗୁଟେ ପାର୍ଟ ଅଛି, ଆସ୍ବା ସେଟା ଜଲ୍ଦି।